ଏତେ ଜୋରରେ ଚୁଟି ଝଡୁଛି କି ମୋ ମାର ଏଇ ନୁସ୍କାଟିକୁ ମୋ ଚୁଟିରେ ଆପ୍ଲାଏ କରିବାରେ ମୁଁ ବାଧ୍ୟ ହେଲି। ମୋର ଏତେ ଜୋରରେ ଚୁଟି ଝଡୁଛି କି ସାଙ୍ଗମାନେ, ମୁଁ 2 ଦିନରେ ନାଣ୍ଡୁ ହେଇଯିବି ଯେମିତି ଲାଗିଲାଣି। ଏତେ କିଛି ଟ୍ରାଏ କଲା ପରେ କିଛି କାମ ଦେଲାନି। ଲାଷ୍ଟରେ ମୁଁ ମୋ ମାକୁ ପଚାରିଲି, ଏମିତି ହେଉଛି, ଚୁଟି ଏମିତି ଝଡୁଛି, କ'ଣ କରିବି? ତ ସେ କହିଲା କି ଆଉ ମେଥିକୁ ଭିଜେଇକି ରଖିଦେ, ଆଉ ପିଆଜ ଚୋପା ସହିତ କି ପିଆଜ ସହିତ କିଛି ଟାଇମ୍ ଗ୍ୟାସରେ ଚଢ଼େଇକି ଫୁଟେଇ ଦେ, ଆଉ ତା ପାଣିଟିକୁ ଚୁଟିରେ ଆପ୍ଲାଏ କର, ଏମିତି କହିଲା। ତ ମୁଁ ବି ରାତିରୁ ଭିଜେଇକି ରଖିଥିଲି ମେଥି ଆଉ ପିଆଜ ଚୋପାକୁ ଏକାଠି ଦେଇକି ଫୁଟିବା ପାଇଁ ଛାଡ଼ିଦେଲି। ଏ ଉପାୟଟା ମୋ ମା ଆଗରୁ ଟ୍ରାଏ କରିଥିଲା, କହୁଥିଲା ସେ ବି, ତ ମୁଁ ତା କଥା ଧ୍ୟାନ ଦେଲିନି। ଆଉ ମୁଁ ଭାବିଲି, ଛି, ପିଆଜ ଚୋପା ଗୁଡ଼ାକ କିଏ ଲଗେଇବ, ଗନ୍ଧ ହେବ, ଏମିତି ସବୁ ଭାବୁଥିଲି। ଲାଷ୍ଟରେ ମୋ ଚୁଟି ଗୁଡ଼ାକ ଏତେ ଝଡ଼ିଲା ବେଳେ ଏଇଟା ବି ଟ୍ରାଏ କରି ଦେଖିବା, ଏଇଟା ଭାବିକି ମୁଁ ଆଜି ଟ୍ରାଏ କରୁଛି ସାଙ୍ଗମାନେ। ଦେଖନ୍ତୁ, ଏମିତି କିଛି ଫୁଟିଯିବ, ତାକୁ ଏମିତି ଚଲେଇ ଚଲେଇ ପୁରା ଭଲ ଭାବରେ ଫୁଟେଇବେ। ଆଉ ଦେଖନ୍ତୁ, ଏମିତି କିଛି କଲର୍ ବି ବାହାରିବ। ଏମିତି କିଛି କଲର୍ ହେଲା ପରେ ଆମେ ଗ୍ୟାସରୁ କାଢ଼ି ଆଣିକି ତାକୁ ଛାଙ୍କୁଣି ସାହାଯ୍ୟରେ ଛାଙ୍କି ନେବା ଆଉ ତାକୁ ଥଣ୍ଡା ହେବା ପାଇଁ ଛାଡ଼ିଦେବା। ଥଣ୍ଡା ହେଇସାରିଲା ପରେ କିଛି ସଫା ବାଲା ସ୍ପ୍ରେ ବୋଟଲ୍ ନେଇକି ତାକୁ ଢାଳି ଦେବେ ଆଉ ଢାଳି ଦେଇକି ଚୁଟିରେ ଆପ୍ଲାଏ କରିବେ ସାଙ୍ଗମାନେ। ଚୁଟିର ମୂଳରେ ଆପ୍ଲାଏ କରିବେ ସାଙ୍ଗମାନେ, ଏମିତି କିଛି ଆଉ ଚାରିଆଡ଼େ ଆପ୍ଲାଏ କରିବେ, ଯେମିତିକି ପୁରା ଚୁଟି ସବୁ ଭିଜିଯିବ। ଆପ୍ଲାଏ କରିସାରିଲା ପରେ ଏମିତି କିଛି ଘଷି ଦେବେ ଚୁଟିକୁ, ତାପରେ ଏମିତି ବାନ୍ଧି ଦେବେ। ଅଲଗା କିଛି ଲଗେଇଲେ ତ କିଛି କାମ ଦେଲାନି, କିନ୍ତୁ ଏଇ ନୁସ୍କାଟା କାମ କରୁଛି କି ନାହିଁ ଦେଖିବା। ହଉ ସାଙ୍ଗମାନେ, ଆଜି ପାଇଁ ଏତିକି ରହୁଛି। ଜୟ ଜଗନ୍ନାଥ।